ଫ୍ରେଣ୍ଡସ୍ ମାନେ, ଟାଇମ୍ ହେଇଗଲାନ ଏଟା ସକାଲର 7 ଉପରେ ହେଇଗଲାନ, 7:30 ବଜିଲାନ। ହେଲେ କିନି ବର୍ଷାଟା ନା କହନ ଯେନ୍ ହିସାବରେ ହଉଛେ ଯେ କିନି, ରାତିର 2 କି 2:30 ବଜିଥିଲା ବୋଲେ ତ ସେତ୍କିରୁ ବର୍ଷା ଷ୍ଟାର୍ଟ ହେଇଛେ କିନି, ଏତ୍କି ବେଲା ନା ଛାଡ଼ବା। ତ ମୁଇଁ ଦେଖିନୁ ଯେ ଟିକେ ଦେଖ, ବାଥରୁମ୍ ସାଇଡ଼୍ରେ ଅଛେ, ଆମର ରୋଡ୍ ସାଇଡ଼୍ରେ ଦେଖ କେନ୍ତା ବର୍ଷାଟା ହଉଛେ ଦେଖ। ମାନେ କିନି ହେ ହିସାବରେ ବର୍ଷାଟା ରାତି 2:30 କି 2 ବଜିଥିବା ସେତ୍କି ଟାଇମ୍ରୁ ହିଁ ବର୍ଷାଟା ଆରମ୍ଭ ହେଇଯାଇଛେ। ଦେଖ, ଗାଁ ପୁରା ସୁନସାନ। ମାନେ ହେ ସାଇଡ଼୍ ବି ଦେଖିନିଅ, ହେ ସାଇଡ଼୍ ବି ଦେଖିନିଅ, ପୁରା ଗାଁ ସୁନସାନ ହେଇଛେ। କାଁ କରି କିଏ ଇହାଛିନି ବାହାରବାର୍ ନି ଘରୁ। ଆଉ ରାତିରେ ହିଁ ବର୍ଷା ହେଇଛେ କିନି, ତ ଆପଣଙ୍କର ଆଡ଼େ ବର୍ଷା ହଉଛେ କି ନାଇଁ ବାଜେ କିନି, ପ୍ଲିଜ୍ କମେଣ୍ଟ ମାଧ୍ୟମରେ କିନି କମେଣ୍ଟ କରିନେବେ। ପୁରା ଏତ୍କି କମେଣ୍ଟ କରବେ, ଏତ୍କି କମେଣ୍ଟ କରବେ, ପୁରା ଗୁଦୁଲ ଗାଦୁଲ ହେଇଯିମା ସବେ। ତ ଚାଲୁନ୍, ଇଆଡ଼େ ଲିପି ବସିଛନ୍, ଆଜିର ଆମର ବାବୁର ଦିନଟା କେନ୍ତା କଟବା ମୁଇଁ ଆପଣମାନଙ୍କୁ ଦେଖାମି। ତ ଭିଡ଼ିଓ ମାଧ୍ୟମରେ ଏନ୍ତା ଯୋଡ଼ି ରହିତନ୍, ଭଲ୍ ଲାଗଲେ ଲାଇକ୍ କରବେ, ଚ୍ୟାନେଲ୍କେ ଟିକେ ସେୟାର କରବେ, ନୂଆ ଯୋଡ଼ି ହେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। କାଣା ଦେଖୁଛ ବୋଲଛେ? ଚାହା ପାନି ପିଇ ପୁଆ କରି ପୁରା ଫୁଲ୍ ରେଡ଼ି। ମୋର୍ ତ ବ୍ରସ୍ ଫ୍ରସ୍ ନା କରବାର୍ ତେଲ୍। ତ ଚାଲୁନ୍, ବ୍ରସ୍ ଫ୍ରସ୍ ଟିକେ କରୁନ୍, ତାପରେ ଏନ୍ଜୟ କରମା ଭିଡ଼ିଓକେ। ତ ସାଙ୍ଗମାନେ, ଫାଇନାଲି କିନି 11 ବଜି ଗଲାନ। 11 ବଜିଲା ପରେ ଦେଖ, ବାବୁ ଏଇଛି ମୋର୍ ପାଖକେ। ମାନେ ଆଜି ବାବୁର ଭିଡ଼ିଓଟେ ବନାଇ ବୋଲୁଥିଲି, ଲେକିନ୍ ହେଇ ନା ପାରଲା ବୋଲ ତ। ଏଜ ହଉଛେ 7 ନମ୍ବର ଦିନ, 7 ଦିନ ହେଲା କାଁ? 8 ଦିନ, ହଁ, ଆଜକା ହଉଛେ ବୁଧବାର, ମାନେ ଆଜକା ବାବୁର ହେଲା 8 ଦିନ ହେଇଗଲାନ। ଆଉ ସିଆଡ଼େ ଲିପି ବସିଛନ୍, ଦେଖିନୁ ଯେ ଟିକେ ଆମର ରାସ୍ତା ହେଇଛେ। ଆଉ ବାବୁକେ ଦେଖିମୁ ବୋଇଲେ କାଁ କରବା, ସେ ତ ଶୁଇଛେ, ଦେଖ, କେନ୍ତା ଶୁଇଛେ, ଦେଖ, ଆମର ବାବୁ ଦେଖ, କେନ୍ତା ଶୁଇଛେ, ଖାଲି କେନ୍ତା ଶୁଇଛେ। ତ ଚାଲୁନ୍ ଭିଡ଼ିଓ ବନଉ। ଆଉ କେନେ ମୁଇଁ ଫଟୋଟେ ଆଜି ଘିଚବାର୍ ଥିଲା ବୋଲେ, ତ ବୋଲେ ନାଇଁ ବୋଇଲୁ, 10 ଦିନର ଦିନେ ଫଟୋଟେ ଘିଚମା। ଆଉ ତାପରେ ଫେର୍ 21 ଦିନର ଦିନେ ଏନ୍ତା ଗୁଟେ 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 ଘିଚମା ସବୁଦିନ। ଦେଖ, ଆମର ରାସ୍ତା ଛୁଟି ବେଲା ଏନି ପଢ଼ା, ଏ ବର୍ଷା କେନ୍ ବହୁତ ଟିକେ, ଏତେ ବର୍ଷା ହେଇଛେ ନା କହନା ବେଲା ପଢ଼ି ନା ଯାଏ। ଆଉ ମୁଇଁ ଶୁଇଛେ, ବାବୁ କହିତେ ଗାଧୁଆ ବୁଡ଼ା ନୁହେଁ କରତେ। ବାବୁକେ ଦେଖୁଛୁ ଟିକେ ଉଠତା ବେଲା ବୋଲଛୁ ନା ଉଠବାର୍, ତ ଚାଲୁନ୍ ଭିଡ଼ିଓକେ ଆଗକେ କଣ୍ଟିନ୍ୟୁ କରତ। ଆର୍ ଏଦିନୁ ହେଟା ଆମକୁ ସକାଲୁ ସକାଲୁ ଶୁନବାର୍ କେ ମିଲଲା, ମା'ର ଦେହ ଭଲ୍ ନାନ ବୋଲିକରି। ସେଥିର୍ ଲାଗି ବୋଲିକରି ଲିପି ଅସୁରି ଛୁଆ ଲାଗି ଯାଇଛନ୍ ଆଜକା ତେଲ୍ ତୁଲା ଟିକେ ଲଗେଇ କରି ଗୋଡ଼ ହାତ ଟିକେ ଚିପି ନେବାର୍ ଲାଗି। ସୁରି ଛୁଆ ସାଙ୍ଗେ ଦୁହି ଦିଅର୍ ବହୁ ବଲ ତ ଲାଗିଛନ୍, ହେଟା ମା'ର ତେଲ୍ ତୁଲା ଟିକେ ମଖେ ମୁଖା ନଉଛନ୍। ଆଉ ହେ ଜିନିଷ୍ ମାନେ ଯଦି ନାଇଁ କଲ ବେଲେ କିନି ଭଲ୍ ନୁହେଁ ସେ। ଦେଖ, ପୁଅମାନେ ଥାଇକରି, ବହୁମାନେ ଥାଇକରି କାଣା, ଯେତେବେଲେ କିନି ବିପଦ ସମୟରେ ଯଦି ନିଜର୍ ଶାଶ୍ କି ନିଜର୍ ମା'ର ଯଦି କେୟାର୍ ନେଇ ନା ପାରଲ ବେଲେ, ତ ଏଇ ଜାଗାରେ ଦେଖ ଲିପି ଏଟା କରୁଛନ୍। ଆଉ ମଝିଆଟାର ତ ଜାନିଛନ୍ ବାବୁଟେ ହେଇଯିବାରେ ସେମାନେ ତ ନା ପାରନ୍। ଆଉ ଆଘଲି ଯେତେବେଲେ ମୋର୍ ଥିଲା ବେଲେ ସେତେବେଲେ କିନି ଯେତେବେଲେ ମା'ର ଭଲ୍ ନା ଲାଗୁଛି, ସେମାନେ ବି ରଗଦା ଘଷା ସବୁ କରୁଥିଲେ। ତ ଏଟା ମା'କୁ ଭଲ୍ ନା ଲାଗ୍ବାର୍ ବେଲେ କିନି ତାପରେ ହେନ ଡକ୍ଟରକେ ଆମେ ଫୋନ୍ କରିଥିଲୁ ବୋଲେ ତ, ଡକ୍ଟରକେ ଆମେ ହେନ ଫୋନ୍ କରି ନେଇଥିଲୁ ନ, ସେ କିଛି ଟାଇମ୍ ପରେ ଆସ୍ମି ବୋଲିଥିଲା। ଆସ୍ଲା ପରେ ତାହାକୁ ସେଲେନ୍ ଯଦି ଦିଆଲାବା ବେଲେ ଦେମା, ନାଇଁ ତ ସୁଜା ଦିଆଲାବା ବେଲେ ଦେମା। ଆଉ ମୁଇଁ ସେ ଭିଡ଼ିଓଟା ନା ବନେଇ ବୋଲେ ତ ଆସିକରି ସୁଜା ଦେଇକରି ପଲେଇ ଯାଇଥିଲେ ନ। ଅଟା ଲିପି ମୁଡ୍ ଟିକେ ପିଟି ନଉଛନ୍, ତାପରେ କିନି ବାଲ୍ ବୁଲା ଟିକେ ଫୁଟେ ଫୁଟା ନେମା ବୋଇଲେ। ଘରର୍ ଯେ ହେଲା ବି କିନି ଜଣେକେ ବି ଯଦି ଭଲ୍ ନା ଲାଗ୍ଲା ବେଲେ କିନି ସେ ଦିନଟା ଭଲ୍ସେ ନା କଟେ। ବାବୁକେ ଇଆଡ଼େ ଦେଖବାର୍ ଲାଗି କିନି ସବୁ କିଛି ଇହାଚିନି ଭୁଲି ଯିବାରେ ପଡ଼୍ସି, ନାଇଁ ତ କିନି ଆଗ ଏକ୍ଲା ଏକ୍ଲା ଥିବ କିନି ଗୁଲେଇ ଘାଣ୍ଟି ଗୁଲେଇ ଘାଣ୍ଟି ହେଲା ଏନ୍ତା ଲାଗେ। ଇହାନି ବାବୁ ଅଛେ, ତାହାକେ ଟିକେ ଦେଖବା, ଇଆଡ଼କେ ଦେଖବା ଲାଗିନି। ଇହାନି ପୁରା ଦିନଟା କିନି କେନ୍ ହିସାବରେ ବିତି ଯାଉଛେ, ଜନା ହିଁ ନା ପାରବାର୍। ହେଲେ କାଁ କରବ, ଭିଡ଼ିଓ କିନି ମୁଇଁ ଷ୍ଟାର୍ଟ କରି ନଉଛେ ଏବେ, ହେଲେ କିନି ଭିଡ଼ିଓ ଆଗକେ ମୁଇଁ କଣ୍ଟିନ୍ୟୁ କରି ନା ପାରବାର୍, କାଣା ହେଇଛେ ଯେ କି ଜାନେ। ତ ମିଲେଇ ମିଶି କରି ଦେଇ ନଉଛେ, ଆପଣମାନେ ଦେଖୁନ୍, ଆଗକେ ପୁରା ଭଲସେ ଭିଡ଼ିଓ ଆନବାର୍ ଚେଷ୍ଟା କର୍ମା। ତ ସାଙ୍ଗମାନେ ଦେଖ, ଇଆଡ଼େ ଲିପି ବାବୁକେ ଧରିକି ବସିଗଲେନ, ସିଆଡ଼େ ମା'ର ଦେହଟା ତ ଧରି ଭଲ୍ ନା ଲାଗ୍ବା ତ ଇହାନି ଟ୍ୟାବଲେଟ୍ ଫ୍ୟାବଲେଟ୍ ଖାଇବ ନା ଖାଇବା ତ ସୁଜା ସୁଜା ସବୁ ଦିଆ ହେଲାନ। ଖାଲି ହେଟା କନ, ଖାଲି ହେଟା ଅଛି, ମୋର୍ କଥା ନା ମାନଲେ ଆମର୍ ବାବୁ ବାପା ମା'ଙ୍କର କଥା ମାନବା, ଅଲଗା ଅଲଗା କଥା ନୋ ଟେନସନ୍। ଏ କିନି ବାବୁ? ଦେଖ। ଟୁକେଲ୍ ହେଇଥିଲେ ସେନେ ବୁଆ ମାନଙ୍କର କଥା ମାନ। ଟୁକେଲ୍ ମାନେ ଅଲି ଅଲିରେ ବଢ଼ିଥିସନ୍ ନିଜର ବୁଆ। ଦେଖମା ଯେ ନି କେ ବାବୁ। ଏ କିନି ବାବୁ? ଦେଖ, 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 କେନ୍ତା କରୁଛେ ଦେଖ। ଆଗ ଦେଖି ଆସ ମୋର୍ ପୁକେ, ଏବାନି, ତୁମର ପୁକେ କେନ୍ତା ଆମେ ଦେଖସୁଁ। ତୁମର ପୁକେ ଦେଖଲା ତ। ତୁମର ପୁକେ କେନ୍ତା ଦେଖସୁଁ? ହାତ୍ କେନ୍ତା ଭରୁଛେ ଦେଖ ଗୋ। ପାପା ବୋଲବୁ। ହେଁ? ବାପା ବୋଲବ।